ରାଧେ ରାଧେ, ସବକେ ସ୍ୱାଗତ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆରତି ଭଟିଆ ବ୍ଲଗିଂ ଆଣ୍ଡ କୁକିଂ ଚ୍ୟାନେଲ୍ର ଆଜିର ବ୍ଲଗ୍ ଭିଡିଓକେ। ତ ମୁଇଁ ଆଜକା ଇଟା ପଲେଇ ଆଇଲିନ ରନ୍ଧା ଘରକେ। ଇଟା ଶାଗ୍ ସୁଗାକେ ବାଛି ବୁଛା କିନା ରଖି ଦଉଛେଁ। ଆଉ ଗଧା ଗୁଡ଼ା ବି ନିହା କରେନ, ପଛେ ଟିକେ କରବି କହୁଛେଁ। ଟିକେ ଶୀତ୍ ଶୀତ୍ ବି ଲାଗୁଥିଲା, ସେଥିର୍ଲାଗି ଟିକେ ଡେରି ଥି ଗାଧବି କହୁଥିଲି। ତ ଇଟା ନାସ୍ତା ବନାବାର୍ ଲାଗି ସବୁ ଇଟା ଯୋଗାଡ଼ କରି ନଉଛେଁ, ତାର୍ ପରେ ଯିବି ଗଧା ଗୁଡ଼ା କରବାର୍ ଲାଗି, ତାର୍ ପରେ ଯାଇକିରି ନାସ୍ତା ନୁସ୍ତି ବନାମି। ତ ସେତ୍କି ଭିତରେ ଆମର୍ ବାଡ଼ି ଆଡ଼ିକା କାଣା ଟିକେ ବୁନିଥିଲୁ କିନି, ତ ବାହାରଲାନ ଇଟା ଟିକେ ଟିକେ ଭାଜି ଶାଗ୍, ମୂଲା ଶାଗ୍ ଦିଆ ହେଇଛେ। ତ ଇଟା ମୁଇଁ ଟିକେ ଟିକେ ଭିଡିଓ କରି ପକେଇଛେଁ। ଇଟା ଜନା ନି ପଡୁଥିବା, ଖରା ବି ହଉଥିଲା, ଆଉ ସେଥିର୍ଲାଗି ଟିକେ ଛୋଟ୍ ଛୋଟ୍ ଗଛ୍ ମାନେ ଦିଶୁଛେ କହୁନ୍ ତ। ହେଲେ ବି ଅଁକରି ଗଲାନ, ସବୁ ମଞ୍ଜି ମାନେ ଅଁକରିଛେ ବଢ଼ିଆ କରି। ତ ଇଟା ଇହାଦେ ବାହାରବା। ଆଉ ସାରୁ ବି ଜଗେଇଥିଲୁ, ତ ସାରୁ ମାନେ ବି ହେତ୍କି ହେଇଛେ। ଇଟା ପୁରା ଶୁଖ୍ଲେ ଇଟା କୁଡ଼ମୁ କହୁନ୍ ତ। ଆଉ ତାର୍ ପରେ ସାରୁ ବେଶୀ ନି ଜଗେ, କେଜିଏ କେତେ ଜଗା ହେଇଥିଲା ଆମର୍ ଜଷ୍ଟ୍ ଘରର୍ ଖାଇବାର୍ ଲାଗି। ତ ଇଟା ହେଇ ଆସ୍ଲାନ ସାରୁ, ଅଧା ପତର୍ ବି ଅଛେନ ଗଛ୍ ମନକେ। ତ ଇଟା ଆମର୍ ସାରୁ ବାହାରେ ଆଉ ଇଆଡ଼େ ଭାଜି ମୂଲା ବି ପକା ହେଇଛେ। ତ ଇଟା ଫେର୍ ଆସିକରି ମୁଇଁ ଚାହା ଟିକେ ବନେଇ ପକାଲୁ, ମାନେ ମୁଇଁ ନି ବନେଇ, ତାମାନେ ବନଉଥିଲେ କହୁନ୍ ତ। ତ ଇଟା ଅମୁଲର ଚାହା ଟିକେ ବନେଇ ନଉଛୁ, ତାର୍ ପରେ ପିଇ ପୁଆ କରି ଯେନ୍ଟା କାମ୍ କବାର୍ କରି ହେବା। ତ ଇଟା ପାଏନ୍ ଫୁଟେଇ କରି ଇଟା ଅମୁଲକେ ପହେଲା ଢାଲି ନେଲେ, ତାର୍ ପରେ ଭଲ୍ କରି ମିଶେଇ ନଉଛନ୍। ମିଶେଇ ଦେଲା ପରେ ଟିକେ ଫୁଟ୍ଲା ପରେ ବାକି ଅଦା ଉଦି ଯେନ୍ଟା ଦେବାର୍ କଥା ଦିଆ ହେବା। ତ ଇଟା ଅମୁଲଟା ବି ଭଲ୍ କରି ଗରମ୍ ପାଏନ୍ ଥି ମିଶିଗଲା। ଟିକେ ବଏଲ୍ ହେଲା ପରେ ଏଥିକେ ଚାହା ପତି ମିଶା ହେଲା। ଟିକେ ଚାହା ପତି ବି ଟିକେ କମ୍ ହେଇଯାଇଥିଲା ବେଲେ ଇଟା ଅଧିକା ପକେଇ ନେଇଛନ୍। ଅଧିକା ଯେତେବେଲେ ପକାଲେ କିନି ବେଶୀ ଅଧିକା ହେଇଗଲା, ଆଉ ଚାହାଟା ଟିକେ ପୁରା କଲା ହେଇଯାଇଥିଲା। ତ ଚଲବା, ଘରେ ତ ପିଇମୁ, ଅଲଗା କେହି ନି ପିଏ ବେଲେ। ଫେର୍ ଆର୍ ଦେଖୁନ୍, ଫେର୍ ଡବଲ୍ ପକେଇ ନେଲେ ସେ ରେଡ୍ ଲେବୁଲ୍ ଚାହାକେ, ମାନେ ରେଡ୍ ଲେବଲ୍ର ଯେନ୍ଟା ଆଏସି ସେଟା। ତ ଇଟା ଚାହାଟା ଫୁଟିଗଲା ପରେ ଅଦା ଆଉ ଇଲାଚି ଦିଆହେଲା, ତାର୍ ପରେ ଚିନି। ଆଉ ଇଟା ଥିଲା ସନ୍ଧ୍ୟା ବେଲର୍ ଭିଡିଓ। ଇଟା ମୁଇଁ ଟିକେ ବସିଥିଲି, ଆଉ ଇଆଡ଼େ ଇମାନେ ଦୀପ ଲଗାବାର୍ ଲାଗି, ଦୀପାବଲି ଦିନର୍ ଭିଡିଓ ଏଇଟା। ତ ଦୀପ ଲଗାବାର୍ ଲାଗି ଇଟା ଯୋଗାଡ଼ କରୁଥିଲେ, ତେଲ୍ ତୁଲା, ଇ ଯୋଉ ଦୀପାବଲି କାଚି ମାନେ ସଜାସୁଜି କରୁଥିଲେ। ତ ସେତ୍କି ଭିତରେ ମୁଇଁ ରନ୍ଧା ବଢ଼ା କରବାର୍ ଲାଗି ପଲେଇ ଆସିଥିଲି ରନ୍ଧା ଘରକେ। ତ ରୁଟି କରମି, ଭଜା ଟିକେ କରମି, ଆଉ ଟିକେ ଆଜ୍ ଚାଉଲ୍ ଖିରି କରମି। ଜଷ୍ଟ୍ ଟିକେ ଖାଲି କରମି କହୁନ୍ ତ। ତ ଇଟା ହେଇଗଲାନ, ମାନେ କେନ୍ତା ବନାଲି ଇଟା ତ ମୁଇଁ ଭିଡିଓ କରି ନି ପାରଲି। ତ ଇଟା ମୋର୍ ଖିରି ବି ହେଇ ଆସ୍ଲାନ। ଏଥି ପୁରା ଅରିଜିନାଲ୍ ପୁରା ଗୁରସ୍ ଦିଆନି ହେଇ କହୁନ୍ ତ, ଅମୁଲର ଏ। ତ ଏତ୍କି ଭିତରେ ମୋର୍ ରନ୍ଧା ବଢ଼ା ବି ସରିଗଲାନ। ତ ଆଜକା ରାତି ଆମର୍ ଇଟା ପୁଟଲ୍ ଭଜା, ଖିରି ଆଉ ରୁଟି କରି।